ଜୁହାର, ଆପଣ ଦେଖୁଛନ୍ କୋଶଲ ଖବର। ବଙ୍ଗୋମୁଣ୍ଡାନେ ଜିଲ୍ଲା ଆଦିବାସୀ କଲ୍ୟାଣ ସଂଘ ପକ୍ଷନୁ ମହାନ ବିପ୍ଳବୀ ଶହୀଦ ବୀର ବିର୍ସା ମୁଣ୍ଡାଙ୍କର ଜୟନ୍ତୀ ପାଳିତ ହୋଇଥିଲା। ଜିଲ୍ଲା ଆଦିବାସୀ କଲ୍ୟାଣ ସଂଘ ବଙ୍ଗୋମୁଣ୍ଡା ଶାଖାର ସଭାପତି ମନୋରଞ୍ଜନ ଭୋଇଙ୍କର ସଭାପତିତ୍ୱରେ ଅନୁଷ୍ଠିତ ଏହି କାର୍ଯ୍ୟକ୍ରମରେ ସଂଘର ସମ୍ପାଦକ ମହାଦେବ ଭୋଇ, ସାମ୍ବାଦିକ ଅଶୋକ ନାରାୟଣ ଭୋଇ, ସଂଗଠକ ଆର୍ତ୍ତତ୍ରାଣ ଭୋଇ, କୋଷାଧ୍ୟକ୍ଷ ଅଚ୍ୟୁତ ଭୋଇ, ବସନ୍ତ ଭୋଇ, ଧନଞ୍ଜୟ ଭୋଇ, ବିଭୀଷଣ ଭୋଇ, ନାରୀନେତ୍ରୀ ବସନ୍ତ ପାତ୍ର, ଦହିମତୀ ଭୋଇ, ସନ୍ତୋଷିନୀ ଭୋଇ ପ୍ରମୁଖ ମଞ୍ଚାସୀନ ଥିଲେ। ଜଲ, ଜଙ୍ଗଲ, ଜମିର ଲାଗି ଆଗକେ ଲଢ଼େଇ କରବାର୍ ଲାଗି ଆହ୍ୱାନ ଦିଆଯାଇଥିଲା। ଆଦିବାସୀମାନଙ୍କର ସମସ୍ୟା, ମୌଳିକ ଅଧିକାର ଲାଗି ଏକଜୁଟ ହେଇକରି ଲଢ଼େଇ କରବାର୍ ଲାଗି ସଂକଳ୍ପ ନେଇଥିଲେ। କାର୍ଯ୍ୟକ୍ରମକେ ପୁରୁଷୋତ୍ତମ ଭୋଇ ସଂଯୋଜନା କରିଥିଲେ। ଏଥିନେ ବଙ୍ଗୋମୁଣ୍ଡା ବ୍ଲକର ଶତାଧିକ ପୁରୁଷ ଆଦିବାସୀ ସାମିଲ ହେଇଥିଲେ।